ହ୍ୟାଲୋ ଫ୍ରେଣ୍ଡସ୍, ଓମ୍ ସାଇରାମ। ତ ଫ୍ରେଣ୍ଡସ୍, ଆଏଜ୍ ହଉଛେ ମୋର୍ ମା'ର ବର୍ଥଡେ ଆର୍ ଆଜି ହଉଛେ ସରସ୍ୱତୀ ପୂଜା ବି। ତ ଫ୍ରେଣ୍ଡସ୍, ଇଟା ଆସିଗନୁ ମା'ର ବର୍ଥଡେ ସେଲିବ୍ରେଟ୍ କରବାର୍ ଲାଗି। ତ ଫ୍ରେଣ୍ଡସ୍, ଆଉ ଏଇଟା ଏଛେନ୍ କେକ୍ କଟିଂ କରବାର୍ ଲାଗି ସମସ୍ତେ ଆସିଗଲେନ। ଇଟା ମୋର୍ ବହେନ୍ ମାନେ ସବୁ, ମୋର୍ ନନର୍ ଝି ମାନେ ପାଖେ ଥିସନ୍ ସମସ୍ତେ। ତ ସବୁ ମାନେ ସବକର୍ ମୋର୍ ବର୍ଥଡେରେ ଛୁଆମାନେ ଯେନ୍ତେ ବି ଆଏସନ୍। ତ ଫ୍ରେଣ୍ଡସ୍, ଏଛେନ୍ କେକ୍ କଟିଂ ଷ୍ଟାର୍ଟ ହେଇଗଲା। ତ ଏଇଟା ଏଛେନ୍ ମା'କେ କେକ୍ କଟିଂ କରବା। ତ ଫ୍ରେଣ୍ଡସ୍, ଆମେ ମାନେ କେନ୍ତା ଏନ୍ଜୟ କରିଛୁ ଦେଖୁନ୍, ଆଉ ମା'ର ବର୍ଥଡେ କେନ୍ତା ସେଲିବ୍ରେଟ୍ କର୍ନୁ ଦେଖୁନ୍। ମୋର୍ ମା ବହୁତ ହି ଖୁସ୍ ଅଛେ ଫ୍ରେଣ୍ଡସ୍, ଆଉ ମା ବାପା ଖୁସ୍ ତ ଆମେ ବି ଖୁସ୍। ତ ଫ୍ରେଣ୍ଡସ୍, ଆପଣମାନେ ଭିଡ଼ିଓକେ ପୁରା ଏଣ୍ଡ ତକ୍ ଦେଖୁନ୍, ଆଉ ବହୁତ ହି ମଜା ଲାଗଲା ଫ୍ରେଣ୍ଡସ୍। ତ ଆପଣମାନେ ଭିଡ଼ିଓରେ ବନି ରହୁନ୍, ଆଉ ଭଲ୍ ଲାଗଲା ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିବା ବିଲକୁଲ ବି ନାଇଁ ଭୁଲିବେ ଫ୍ରେଣ୍ଡସ୍। ତ ଆପଣମାନେ ପୁରା ଭିଡ଼ିଓକେ ଦେଖୁନ୍। ଆମେ ନାଚୁଛୁ। ଆମେ ଯାଉଛୁ ଏଛେନ୍, ମା ଘରେ ଖାଇବା ସରିଗଲା। ମୋର୍ ବି ନିଦ୍ ଭଲ୍ ନାଇଁ ଯେ, ମୋର୍ କେନ୍ତି ଦେଖୁଛି, ଭଲ୍ ନାଇଁ ଲାଗ୍ବା ଯେ, ହେନ୍ତି ନାଇଁ କହ କହୁଛନ୍ ତୋର୍ ବାପା। ହଁ, ମୁଡ୍ ଦୁଖଉଛି। ତ ଫ୍ରେଣ୍ଡସ୍, ଆଜି ମୋର୍ ମାର ବର୍ଥଡେ, ହାପି ବର୍ଥଡେ। ତାର ମୁହଁ ଦେଖ କେନ୍ତା କେକ୍‌ରେ ହେଇଛେ। ଏଟା ରନ୍ଧାବଢ଼ା ଚାଲିଛେ। ହେଁ? ତ ଫ୍ରେଣ୍ଡସ୍, ଖାନା ପିନା ସାଙ୍ଗେ ଏଇଟା ବର୍ଥଡେ ବି ସେଲିବ୍ରେଟ୍ ହଉଛେ ଫ୍ରେଣ୍ଡସ୍। ଆଉ ମୋର୍ ମା ଏଇଟା ସବକୁ ମନ ଇଚ୍ଛା କ୍ରିମ୍ ଲଗଉଛେ କେକ୍ ଖୁଏଇ ଖୁଏଇ। ତ ଫ୍ରେଣ୍ଡସ୍, ସବୁ ଛୁଆମାନେ ଖାଇ ସାରିଲା ପରେ ଏଇଟା ଆମେ ଏଛେନ୍ ଖାଇ ବସ୍ନୁ। ଆଉ 10:30 ବି ହେଇ ଆସ୍ଲାନ ଫ୍ରେଣ୍ଡସ୍। ତ ଏଇଟା ମା ବହୁତ କିଛି ବନେଇଥିଲା, ଆଉ କାଁ କହେସନ୍, ଢୋସା ବନେଇଥିଲା, ଚଟନି, ଆଉ ସେମେଇ ଖିରି, ପନିର ସବଜି, ଚିକେନ୍ ବି କରିଥିଲା। ତ ଫ୍ରେଣ୍ଡସ୍, ତ ଏଇଟା ଆମେ ଖାଇ ବସ୍ନୁ, ମୋର୍ ହଜବେଣ୍ଡ, ମୁଇଁ ଆର୍ ମୋର୍ ନନ୍ଦ କରି ଆସିଥିନୁ। ତ ବାପା ବି ଏଇଟା ଉପରେ ବସି ଟିଭି ଦେଖୁଛେ, ସେମାନେ ସବୁ ପରେ ଖାଇବେ କହିଲେ। ତ ଫ୍ରେଣ୍ଡସ୍, ଭିଡ଼ିଓକେ ଇନୁ ହିଁ ଏଣ୍ଡ କରୁଛେ। ଆଶା କରୁଛେ ମୋର୍ ମିନି ଭ୍ଲଗ୍‌ଟା ଆପଣଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗଲା ବୋଲେ ଲାଇକ୍, କମେଣ୍ଟ, ସେୟାର କରବାର୍ ନାଇଁ ଭୁଲବେ। ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ।